ହ୍ୟାଲୋ ଭାଇମାନେ, welcome back to Subhajit Meher vlog channel. ତ ଭାଇମାନେ, ଆଜି ରବିବାର ହେ, ଯେନ୍ତା କି ବେଲେ ଘରେ ଅଛେ, ଫିର୍ ଭି ଯାଇଥିଲି ଭିଡିଓ ସୁଟ୍ କରବାର୍ ଲାଗି, ବେଲେ ପାର୍କ ବନ୍ଦ ଥିଲା ପାର୍କ, ଆଉ ବେଲେ ତାହେଲେ ପଲେଇ ଆଇଲି, ଆଉ ଏଇଟା ଘରେ ଭିଡିଓ ବନାବାର୍ ଲାଗି ପଡଲା ମତେ। ନାହେଲେ ଭିଡିଓ ବନେଇଥିତି ବେଲେ ଫେର୍ ଇଏ ହେଇଥିତା ନା, ତ ଭିତର୍ କେନା ଗଲେ ବାହାରୁ ବାହାରୁ ଦେଖିଦେଲ କହିଥିତ। ବେଲେ ତାହେଲେ ଭିଡିଓ ବନେଇଥିଲି, ଲେକିନ୍ ଡିଲିଟ୍ କରିଦେବାର୍ ଲାଗି ପଡଲା। ପାର୍କ ଭିତର୍ କେ ଗଲି, ନାଇଁ ଯାଇ ହେଲା କି ନା, ବେଲେ ହେତାର୍ ଲାଗି ଆଉ ଟିକେ ମିଷ୍ଟେକ୍ ହେଇଥିଲା। ଆଉ ବେଲେ ହେତାର୍ ଲାଗି ନାଇଁ ବନେଇ ହେଲା ଭିଡିଓ, ଆଉ ପାର୍କ ଯାଇ ନାଇଁ ହେଲା, ତ ମାମୁଁ ଘର୍ ଗଲା ବେଲେ ବନାମି ଭିଡିଓ। ତ ଯିମା, ଫୁଲ୍ ମଜା କର୍ମା। ହେନ ବ୍ଲଗ୍ ବନାମା ବେଲେ ଠିକ୍ ହେବା। ଆଉ କାଁଟା କର୍ମା ଇନ? ତ ବେଲେ ହେତାର୍ ଲାଗି ମୁଇଁ କହୁଛେଁ, ଇଆଡ଼େ ବସିଥାଉଁ, ଏଇଟା ବସିକନା ଇଏ କରୁଥାଉଁ। ଯାହା ଅଛି ଘରେ ଥିବା ତକ୍ ବନାମା, ତାପରେ ମାମୁଁ ଘର୍ ଗଲେ ତ ବନାମା ଦାଦା ମାନର୍ ସାଙ୍ଗେ। ବେଲେ ଠିକ୍। ତ ଗାଁ କେ ଗଲେ ତ ଦାଦା ମାନର୍ ସାଙ୍ଗେ ଭିଡିଓ ବନାମା ଯେ, ହେତାର୍ ଲାଗି ତ ଏଇଟା ବେଶୀ ବେଲର ଭିଡିଓ ନାଇଁ ସେ। ହେତାର୍ ଲାଗି 1 ମିନିଟ୍ର ଭିଡିଓ ଏଇଟା, ଅତକା ନାଇଁ ହୁଏ। 1 ମିନିଟ୍ ନୁ ଏତକା ନାଇଁ ହୁଏ ଭାଇମାନେ ଏଇ ଭିଡିଓ। 1 ମିନିଟ୍ ନୁ କହିଲି ନ, 2-3 ମିନିଟ୍ ନୁ। ବେଲେ ହେତାର୍ ଲାଗି ଭିଡିଓ ବନାବାର୍ ଲାଗି ପଡଲା ମତେ। ତ ବୁଝଲ ତ ଭାଇମାନେ, ଭିଡିଓ ତ ବନେଇ ନାଇଁ ହେଲା ହେନ। ବେଲେ ମାମୁଁ ଘର୍ କେ ଗଲେ ବନାମା ଭଲସେ, ଆଉ ମଜା କର୍ମା। ତ ଭାଇମାନେ, ମୋର୍ ମାଇକ୍ ଭାଙ୍ଗିଗଲା, ଦେଖିପାରବେ। ଇଆଡ଼େ ଅଛେ ମାଇକ୍, ଇଟା ଭାଙ୍ଗିଗଲା। ମଜା କରୁଛେଁ ୟାର୍, ଖୁଲି ଦେଖିପାରବେ, ଫେର୍ ଲାଗିଗଲା। ଭାଇମାନେ, ଲଟକି ଗଲା, ଲଟକି ଗଲା, ଲଟକି ଗଲା, ଦେଖଲେ କି ନାଇଁ? ଲଟକି ଗଲା। ଆଉ କିଏ ଆଇଛେ? କିଏ ନା ଆସି ଭାଇମାନେ ଆମର୍ ଘରକେ। ତ ସିଆଡ଼େ ଛଡ଼ା ଫେର୍ ପଡ଼ିଗଲା। ଫେର୍ ଛଡ଼ ପଡ଼ିଗଲା ଭାଇମାନେ। ତ ନାଇଁ ରଖୁଁ, ସେ ନାଇଁ ରଖବେ ନ। ଥାଉ ଏନ୍ତା, ମୋର୍ କା। ଆଉ ଭାଇମାନେ, ରାତି ରାତି ବର୍ଷା ହଉଛେ ରାତି ଆଡ଼େ। ଇହାଦେ ନାଇଁ ହେବାର୍। ଆଉ କାଣା କହେମି ଭାଇମାନେ, 3 ମିନିଟ୍ର ଭିଡିଓ ଆଜିର ଲାଗି ଏତେ। ଜୟ ହିନ୍ଦ, ଜୁହାର, ନମସ୍କାର। ଆଉ କାଣା କହେମି, କମେଣ୍ଟ କରବେ, ସିଓର ନେମ୍ ମାନେ କମେଣ୍ଟ କରବେ।